ଫ୍ରେଣ୍ଡ, ସବକେ ମୋର୍ ଜୁହାର ଆର୍ ବହୁତ ସାରା ପ୍ୟାର। ତ ଲୋକେସନ୍ ଦେଖି ପାରୁଥିବ, ବହୁତ ବଢ଼ିଆ ଲୋକେସନ୍ ଅଛେ। ଆଉ ଇତାନୁ ବି ବହୁତ ବଢ଼ିଆ ତମକେ ଗୁଟେ ଜାଗାଟେ ଦେଖେଇ ନେମି ଆଜି। ଜାଗାର ନାଁ ହଉଛେ ରାମ ମନ୍ଦିର, ରାୟପୁର VIP road ଠାନେ ଅଛେ। ତ ଦୋସ୍ତ ମାନେ, ଆଜି ମୋର୍ ମାନେ ଡ୍ୟୁଟି ଇ ଲୋକେସନ୍‌ରେ ପଡ଼ିଥିଲା, ତ ମୁଇଁ ଭାବଲି କି ଇ ଲୋକେସନ୍ ବହୁତ ବଢ଼ିଆ ଅଛେ, ତ ଇନ ଗୁଟେ ଭିଡ଼ିଓ ବନାମା ବୋଲିକରି। ଆଉ ମେନ୍ କାରଣ ହଉଛେ ମୋର୍ ଏଛନ୍ ଲଞ୍ଚ ଟାଇମ୍ ହେଇଗଲା ନ, ଲଞ୍ଚ ଟାଇମ୍‌ରେ ମତେ ବ୍ରେକ୍ ମିଲସି, ମାନେ ଡ୍ୟୁଟିରୁ ଅଫ୍ ମିଲସି କି ଯ ତୁମେ ଖାଇଯାଅ, ତୁମକେ ଭୋକ୍ ଲାଗଲା ନ ବୋଲିକରି। ତ ଇନୁ ମୋର୍ ରୁମ୍ ଯେନ୍ ଅଛେ 15 କିଲୋମିଟର ଅଛେ। ତ ଗଲା ପରେ ହେନ ରାନ୍ଧମି, ବାଟମି, ଫେର୍ ରେଡ଼ି ନିନ, ସବୁ ରେଡ଼ି କରୁ କରୁ ବହୁତ ଟାଇମ୍ ହେଇଯିବା। ତ ମୁଇଁ ଭାବଲି କି ଇନ 20 ଟଙ୍କା ଦେଲେ ଗୁଟେ ରାମ ମନ୍ଦିରରେ ବହୁତ ବଢ଼ିଆ ମାନେ ହେଲ୍ଦି ଖାଇବାର ବି ମିଲସି, ପୁରା ଭୋଜନାଳୟ ଅଛେ। ତ ସେନକେ ଯିମା, ଖାଇବାଟା ଟେଷ୍ଟ ବି ପାଏମା ଆର୍ କମ୍ ଟଙ୍କା ବି, ଏକ୍ସପେନ୍ସିଭ୍ ବି ନାଇଁ ସେ। ତ ତୁମେ ଏଇଟା ଦେଖୁଥିବ location, currency tower, then Babylon tower ଅଛେ, ଦେନ୍ ସିଆଡ଼େ ବେବିଲନ୍ ହୋଟେଲ ଅଛେ, ଦେନ୍ ମ୍ୟାଗ୍ନେଟୋ ମଲ୍ ଅଛେ। ତ ଆମେ ଯିମା, ଇତାର ବ୍ୟାକ୍ ସାଇଡ଼୍‌ରେ ଅଛେ ରାମ ମନ୍ଦିର, ଯେନ୍ଟା ଓଡ଼ିଶାରୁ ତୁମେ ଆସଲା ବେଲେ ଯଦି VIP ରୋଡ଼ରେ ଲେଫ୍ଟ ସାଇଡ଼୍ କଟିଯିବ, ଦେନ୍ ତମକେ ମିଲବା। ତ ଆମର୍ ବେବି ବି ରେଡ଼ି ଅଛନ୍। ବେବି ମିନ୍ସ ତୁମେ ତ ସମସ୍ତେ ଜାନିଛ, ଏଥର ହେଲା। ତ ଆମେ ଏଛନ୍ ଗାଡ଼ି ଷ୍ଟାର୍ଟ କର୍ମା ଆଉ ଯିମା। ତ ଦୋସ୍ତ ମାନେ, ଗାଡ଼ି ଚଲାଲା ବେଲେ ମୁଇଁ ତ ଫେସ୍‌କେ ନି ଦେଖେଇ ପାରେ, ତ ବ୍ୟାକ୍ କ୍ୟାମେରା ଅନ୍ କର୍ମି। ଗାଡ଼ି ଚାଲଲା ରେ ବାବୁ ମାନେ, ତୁମେ ଦେଖୁଥିବ, ହେଲା। ତ ମୁଇଁ ବ୍ୟାକ୍ କ୍ୟାମେରା ଅନ୍ କରୁଛେଁ, ଓକେ। ତ ଗାଡ଼ିକେ ସ୍ଲୋ ସ୍ଲୋ ଚଲାବାର କଥା, ହେଲା। ଭିଉ ଦେଖ, ଇ ବିଲ୍ଡିଂ ଗୁଟେ ଏନ୍ତା ଷ୍ଟ୍ରକ୍ଚରରେ ବନିଛେ ଯେ ମତେ ସବୁବେଲେ ଡର ଲାଗ୍ସି ଭାଙ୍ଗି ଭୁଙ୍ଗା ନାଇଁ ଯାଉ ବୋଲି। ଆଉ ଭଗବାନକେ ପ୍ରେ କର୍ମି କି ଏନ୍ତା ଦିନ କେବେ ନି ଆସୁ। ଇଞ୍ଜିନିୟରର ମାନେ ଟ୍ୟାଲେଣ୍ଟକେ ଦାଦ୍ ଦେବାର୍ ପଡ଼ବା, ମୁଇଁ ଏପ୍ରିସିଏଟ୍ କର୍ମି। ସିଆଡ଼େ ବେବିଲନ୍ ଅଛେ, ଏଇଟା VIP road. ଦେନ୍ ଚାଲ ଯିମା। ଗୁଟେ ଇନ ଭଜନ ଫଜନଟେ ଆଡ୍ କଲେ ଭଲ୍ ଲାଗତା। ଜୟ ଶ୍ରୀ ରାମ, ଜୟ ଶ୍ରୀ ରାମ। ଦେଖ, ଆକ୍ସିଡେଣ୍ଟ ହେଲା ପରେ ପୁରା ସୁଧରି ଯାଇଛେଁ। 20-30, 20-30ରେ ଚଲାସି, ନାଇଁହେଲେ ମୋର୍ ଗାଡ଼ିର ହାଇଏଷ୍ଟ ସ୍ପିଡ୍ ହଉଛେ 95। ଗୁଟେ scooty, but electric vehicle, but ବହୁତ ସ୍ପିଡ୍ ତାର୍ ପିକଅପ୍ ନେସି। ଆଉ ତମେ ଦେଖୁଥିବ, ରାମ ମନ୍ଦିର ପାଖେ ପାଖେ ପହଞ୍ଚିଲା, ଏନ୍ତା ଲାଗଲା ନ, ପହଞ୍ଚି ଗନୁ। ଗୁଟେ ମନ୍ଦିର ଆଗକେ ଗଲେ କେନ୍ତା ପିସ୍ ମିଲସି ଯେ ତମେ ଜାନି ପାରୁଥିବ ସମସ୍ତେ, ହେଲା। ଦେଖ, ଏଇଟା ବହୁତ ସୁନ୍ଦର ହିସାବରେ ବନା ହେଇଛେ। ତ ଇଛନ୍ ତ ପହଲା ଖାଇ ଯିମା। ଦେନ୍ ଫ୍ରେଣ୍ଡସ୍ ମାନେ, ଆମେ ଯେନ୍ କାମ ଲାଗି ଆଇছিନା, ସେଥିର୍ ଲାଗି ଯିମା। ଆଉ ଏଇଟା ମନ୍ଦିର ଅଛେ, ବଟ୍ ତାର ଆଉଟସାଇଡ଼୍ରେ ଭୋଜନାଳୟ ଅଛେ। 20 ଟଙ୍କାରେ ପୁରା ସଫିସିଏଣ୍ଟ ଖାନା। ଆଉ କାଣା କାଣା ଖାନା ଦେସନ୍, ଚାଲ, ତାରନୁ ପହଲା ଆମେ ଟିକେଟ୍ ନେମା। ଭାଇ, ଗୋଟେ ଟିକେଟ୍ ଦିଅ। ସରି, ଟିକେଟ୍ 20 ଟଙ୍କା ଅଛି। ବ୍ରଦରକେ ଦେଖି ତ वीडियो ब्लॉग लिंक शेयर कर देंगे, ठीक है ब्रदर। और ଏବେ ଯିମା ଆମେ। ଦେଖ, ତୁମେ ଇଣ୍ଟରନାଲ୍ ଭ୍ୟୁ ଦେଖଉଛେଁ କେନ୍ତା ଅଛି, ଠିକ୍ ଅଛି। ତ ଇନ ମିଲସି ହେ। ଭିତରେ ଯଦି ମୁଇଁ ଦେଖବାର୍ ପରମିସନ୍ ଯଦି ଗ୍ରାଣ୍ଟ କରବେ, ଦେନ୍ ମୁଇଁ ଭିଡ଼ିଓ ଭିତରଟା ସୁଟ୍ କରମି। ଅଦରୱାଇଜ୍ ଯଦି ରେଷ୍ଟ୍ରିକ୍ସନ୍ ଥିବା ବୋଲେ ମୁଇଁ ଗୋଟେ ଫଟୋ ଫଟୋ ସେୟାର କରିଦେମି, ଆଉ ଜବରଦସ୍ତି ତ ଭିଡ଼ିଓ ନାଇଁ କରିପାରୁଁ। ତ ଚାଲ ଦେଖମା। हाँ, यस यस ब्रदर, ये यूट्यूब में आएगा, ठीक है। और मैं उड़ीसा से आया हूँ। कहाँ से? स्पेशली उड़ीसा कांटाबांजी से। कांटाबांजी। जी। अच्छा। तो ये रेडी है ना? रेडी आ रही है। तो आप लोग देख सकते हो दोस्त लोग, ସବୁ ଦେଖ। रोटी आज नहीं दे रहे हैं क्या? रोटी फिनिश। ତ ଇନ ରୋଟି ବି ଦିଆହେସି, ରୋଟି ଖତମ ହେଇଗଲା ନା। ଚାୱଲ, ଦାଲ, ସବଜି। चावल, दाल, ଆଉ सब्जी। ଆଚାର ଅଛି। और गुड़। ଠିକ୍ ଅଛି। ମିଠା ବି ଦେସନ୍ ନା? ତ ମିଠା ବି ଦେସନ୍, ତମକେ ମୁଇଁ ଦେଖଉଛେଁ। एक ही बार। दाल सब्जी एक ही बार। ତ ଇନ ଯଦି ତୁମେ ଛାଡ଼ି ଦେବ ବୋଲେ 500 ଟଙ୍କା ତମକେ ଫାଇନ୍ ଲାଗ୍ବା। ଠିକ୍ ଅଛେ, ଭିଡିଓ ଭଲସେ ବନାମା। ଆର୍ ଥରେ ଏଇଟା ଦେଖ, କେତେ ବଢ଼ିଆ ଲୋକେସନରେ 20 ଟଙ୍କା ଦୋସ୍ତ ମାନେ, ଖାଲି 20 ଟଙ୍କାରେ ତମକେ ଏନ୍ତା ପ୍ରିୟ ଖାନା ମିଲବା। ଦେଖ। ମୁଇଁ ଫାଇନାଲି ଟେବୁଲରେ ବସଲିନ। ସେନୁ ମାନେ ସର୍ଭିସ କାଉଣ୍ଟର ଅଛେ, କାଉଣ୍ଟରରୁ ଆଇଲି ଆଉ ଟେବୁଲରେ ଏଇଟା ବସିଛେ। ଦେଖ, ଆଇଟମ୍ ଅଛେ। ତ ପହଲା ଆମେ ଟେଷ୍ଟ କର୍ମା, ଟେଷ୍ଟ କେନ୍ତା ଅଛେ। ଏଇଟା ତ ଭଗବାନର ହେ, ଅବଭିୟସଲି ଭଲ୍ ଲାଗ୍ବା ଏକା, ଏଇନା ଭଗବାନର ଆଶୀର୍ବାଦ ଅଛେ, ଠିକ୍ ଅଛେ। ତ ଫିର୍ ବି ଗୁଟେ ଟେଷ୍ଟ ଜଣା ପଡ଼ବା, ହେଲା। ଆମେ ତ ସବୁ ଜାଗାରେ ଅବଢ଼ା ବି ଖାଇଛୁଁ, ବହୁତ ଜାଗା ଯାଏସନ୍, କେନ୍ କେନ୍ ମସଲା ସ୍ପାଇସି ବି କରସନ୍। ଇଭେନ୍ ଏତେ କେତେଟା ଜାଗା ଅଛେ ଯେନ କି ନନଭେଜ୍ ଆଇଟମ୍ ବି ଭଗବାନର ପ୍ରସାଦ ହିସାବରେ ଦିଆହେସି, ହେଲା। ତ ଏଇଟା ତ ପୁରା ଭେଜ୍ ହେ। ଜୟ ଶ୍ରୀରାମର ନାରା ଲଗେଇ କରି ଖାଇବାର ପଡ଼ବା। ଖାଇ ଦେଖୁନ୍। ବିଶ୍ୱାସ କର ଦୋସ୍ତ ମାନେ, ବିଦ୍ୟାର ନାଇଁ ଠକବାର୍। ଏତେ ଟେଷ୍ଟ ଲାଗୁଛେ ଯେ ନାଇଁ କେଁ, ମାନେ ମୁଇଁ ତ ଇନ 20 ଟଙ୍କା ଖର୍ଚ୍ଚା କରି ଖାଉଛେଁ। ମୁଇଁ ଯଦି କେନ 20,000 ବି ଦେଇଥିତି ବୋଲେ ମତେ ନାଇଁ ଲାଗବାର୍ କେନ୍ତା ଟେଷ୍ଟ ମିଲିଥିତା, ହେଲା। ତ ଯେବେ ବି ତମେ ମାନେ ଇନକେ ଆଇବ, ରାୟପୁର VIP ରୋଡ଼ରେ ରାମ ମନ୍ଦିର ଅଛେ, ତାର୍ ସାଇଡ଼୍ରେ ଭୋଜନାଳୟ ଅଛେ, ଯେନ୍ଟା କି ଗଭର୍ନମେଣ୍ଟର ଟେକଅପ୍ରେ ଚାଲସି। ତ ଗଭର୍ନମେଣ୍ଟ ଫଣ୍ଡ ଦେସି ଇଟା ମାନକେ, ଆଉ ବି NGO ଫେନଜିଓ ବାଲେ ଚଲାସନ୍। ନାଇଁ ତ 20 ଟଙ୍କାରେ ଏତେ ଏକ୍ସପେନ୍ସିଭ୍ ଜିନିଷ୍ ମାନେ କେନ ମିଲବା? ମିଠା ମିଲସି, ରୁଟି ଅଛେ, ଆଚାର ଅଛେ, ଦାଏଲ୍ ଅଛେ, ସବଜି ଅଛେ। ତ ମୁଇଁ ଏବେ ଖାଇବାରେ କନସେନ୍ଟ୍ରେଟ୍ କରସି ଦୋସ୍ତ ମାନେ, ଆଉ ଆଗକେ ଭିଡ଼ିଓରେ ଫେର୍ ମୁଇଁ ଜଏନ୍ କରମି, ହେଲା। ସରିଲା ପରେ ଜଷ୍ଟ ମୁଇଁ ବାହାରଲି, ଆଉ ଥଣ୍ଡା ଲାଗୁଛେ, ଖରା ହଉଛେ, ବଟ୍ ଥଣ୍ଡା ଲାଗୁଛେ। ଶୀତ୍ ମାସେ ଗୁଟେ ଏନ୍ତା ଜିନିଷ୍ ହେସି, ତୁମେ ଖରା ନିକେ ଯିବ ବୋଲେ ଖରା ଛିଆଁବା, ଆର୍ ଛାଏଁ ନିକେ ଯିବ ବୋଲେ ଥଣ୍ଡା ଲାଗ୍ବା। ତ ମୁଇଁ କ୍ୟାମେରା ଫେସ୍ ନି କରିପାରବା, ହେଥିଲାଗି ଚଷମା ପିନ୍ଧିଛେଁ, କାଏଁ ହେଲେ ଆମର୍ ସନରାଇଜ୍ ମୋର୍ ମୁହେଁ ପଡୁଛେ। ତ ଦୋସ୍ତ ମାନେ ଦେଖ, ଆମେ ମାନେ ଯେନ୍ ଖାଇଯିମା, ଯେନ୍କେ ବି ଯେତେ ଟଙ୍କା ବି ଖର୍ଚ୍ଚା କର୍ମା, ହେଲା, ସେଟା ମଜା ଲାଗ୍ବା, ପେଟ୍ ତ ଭରବା, ଏନ୍ଜୟ ଲାଗ୍ବା, ବଟ୍ ପିସ୍ ନି ମିଲେ, ହେଲା। ତ ପୁରା ଯେନ୍ ଶାନ୍ତି ନି କହେସନ୍ କେଁ, ଇନୁ ଖାଇଲା ପରେ ମତେ ପୁରା ଶାନ୍ତି ମିଲୁଛେ। ଆଣ୍ଡ ମୁଇଁ ତମକେ ଇଛନ୍ ଆମର୍ ମାନେ ମନ୍ଦିରର ଭ୍ୟୁ ଦେଖାବାର୍ ଲାଗି ଯିମି। ଚାଲ, ମତେ ଭୋକ୍ ଲାଗୁଥିଲା, ତାହେଲେ ପହଲା ଖାଇଦେଲି। ହେଲେ ମୋର୍ ମେନ୍ ଇଣ୍ଟେନସନ୍ ହଉଛେ କି ମୁଇଁ ତମକେ ମନ୍ଦିର ଦେଖାବାରଟା। ତ ମୁଇଁ ଏବେ ବ୍ୟାକ୍ କ୍ୟାମେରା ଅନ୍ କରୁଛେଁ ଆଉ ଦେଖାମି। ଭାଇ, ଆର୍ ଥରେ ହାଇ କରିଦିଅ। ଭାଇ ଇନର୍ କ୍ୟାଶ୍ କାଉଣ୍ଟରରେ ଅଛନ୍, ବହୁତ ବଢ଼ିଆ ସର୍ଭିସ ପ୍ରୋଭାଇଡ଼ କରସନ୍। ଓକେ, ତ ମୁଇଁ ତମକେ ବ୍ୟାକ୍ କ୍ୟାମେରା ଅନ୍ କରୁଛେଁ। ଯେନ କ୍ୟାଣ୍ଟିନରେ ଲାଗିଛେ, ହେଲା, ଇନୁ ପୁରା ଭ୍ୟୁ ଅଛେ। ଏ ମନ୍ଦିର ଦେଖ, ମନ୍ଦିର ମେନ୍ ଏଣ୍ଟ୍ରାନ୍ସ ସାମ୍ନାରେ ଅଛେ। ବାକି ମୁଇଁ ତ ଭିତର ନାଇଁ ଯାଏନ, ବିକଜ୍ ମୁଇଁ ସକାଲେ ମାନେ ଅଣ୍ଡା ଖାଇ ଦେଇଥିଲି, ବଟ୍ ମୁଇଁ ଖାଲି ଗେଟ୍ ଭିତରେ ଥିମି, ଠିକ୍ ଅଛେ। ଆଉ ସେନ ଡଣ୍ଡର ଗାଡ଼ି ପାର୍କ କରାହେଇଛେ, ଦେଖିପାରୁଥିବ ତମେ ସବୁବେଲେ। ଇଆଡ଼େ ସବୁ କିଛି ଆଇଟମ୍ ମିଲସି, ପୂଜା ଆକ୍ସେସରିଜ୍, ଠିକ୍ ଅଛେ। ତ ତୁମେ ମନ୍ଦିର ଦେଖିପାରୁଥିବ, ଏବେ ବନ୍ଦ ଅଛେ କି କାଣା ଯେ କିଏ ଜାନି। ଏଟା ମନ୍ଦିରର ମେନ୍ ଗେଟ୍ ଅଛେ, ସିଆଡ଼େ ପୁରା ଗାର୍ଡେନ୍ ଅଛେ, ହେଲା। ଆଉ ବହୁତ ବଢ଼ିଆ ସନ୍ଧ୍ୟାରେ ଆଲତି ହେସି। କେବେ ଆର୍ ଗୁଟେ ବ୍ଲଗ୍ ବନାମା ସନ୍ଧ୍ୟାରେ ଆସିକରି, ଠିକ୍ ଅଛେ। ଦେଖୁଥିବ, ଭକ୍ତମାନେ ସବୁ ବସିଛନ୍, ସିଆଡ଼େ ଅଛନ୍। ତ ଏଇଟା ସବୁ ବହୁତ ବଢ଼ିଆ VIP road ଅଛେ, ମ୍ୟାଗ୍ନେଟୋ ମଲ୍ ଫ୍ରଣ୍ଟରେ ଅଛେ, ହେଲା, ବେବିଲନ୍ ହୋଟେଲ ଅଛେ ଫ୍ରଣ୍ଟରେ। ଆଉ କେବେ ବି ଯଦି ତୁମେ ଓଡ଼ିଶାରୁ ଆଉଛ୍ ବୋଲେ ତ ଓଡ଼ିଶା ରାମ ମନ୍ଦିର ଦେଇକରି ଏକା କ୍ରସ୍ କରି କରି ଏକା ତୁମେ ଟାଉନ୍କେ ଏଣ୍ଟର କରବ, ହେଲା। ହଁ, ତୁମେ ଦେଖିଥିବ ବେବିଲନ୍ ଟାୱାର ଅଛେ। ଆଉ ଇଛନ୍ ତ ଭିଡ଼ିଓ ବନିଗଲାନ, ଇଛନ୍ ଯିବାର ପଡ଼ବା, ଠିକ୍ ଅଛେ। ଆଉ ଦେଖୁଥିବ, ପିଣ୍ଟୁ ସୋନି ବ୍ଲଗ୍ ଲେଖା ହେଇଛେ ପୁରା, ତୁମର ଲାଗି ଭିଡ଼ିଓ ବନାବାର ଲାଗି ପୁରା ଗାଡ଼ିରେ ପୁରା ପ୍ରିଣ୍ଟ ଫ୍ରିଣ୍ଟ କରିକିନା ଫୁଲ୍ ଆଡଭର୍ଟାଇଜମେଣ୍ଟ କରୁଛେଁ। ବାକି ତୁମର ସପୋର୍ଟ ଟିକେ ବହୁତ ହାଲକା ଅଛେ। ଆଉ ତୁମେ ଦେଖ, ଭ୍ୟୁ କେନ୍ତା ଅଛେ, ଫଟୋ ହେ। ପୁରା ସନରାଇଜ୍ ବି ପଡୁଛେ, ଏନ୍ତା ଲାଗୁଛେ କି ସାଲା ଆମର କୋଣାର୍କ ମନ୍ଦିର ଏନ୍ତା ଲାଗୁଛେ। ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ତ ମୋର୍ କହବାର୍ ଆଗରୁ ଆକା ତୁମେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରିଦେବ। ଆଉ ଭିଡ଼ିଓ ଏତେ ଟାଇମ୍ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ମୁଇଁ ଖରା ତରାରେ ଠିଆ ଉଠି କରି ଟାଇମ୍ ଟୁମା କାଢ଼ି କରି ଭିଡ଼ିଓ ବନେଇଛେଁ। ଆକ୍ଚୁଆଲି ମୋର୍ ବେଶୀ ମୁଇଁ ଜାନୁଛେଁ ମୋର୍ ଭିଡ଼ିଓ ଏତେ ତୁମକେ ଭଲ୍ ନାଇଁ ଲାଗୁଥିବା, କାଏଁ ଲାଗି ମୋର୍ ଭିଡ଼ିଓରେ ଫିନିସିଂ ନାଇଁ ନ, ମୁଇଁ ମାନେ ସବୁ ଜିନିଷ୍ ଆଡ଼୍ ଅନ୍ ନାଇଁ କରି ପାରବାର୍, ଯେନ୍ ଯେନ୍ ଜିନିଷ୍ ସର୍ଭିସ୍ ଯେନ୍ତା ଦେଖାବାର୍ କଥା, ମାନେ ସ୍ପେଶାଲିଷ୍ଟ ନାଇଁ ସେ, ବଟ୍ ମୁଇଁ ଟ୍ରାଏ କରମି ଧୀରେ ଧୀରେ। ଗୁଟେ ଜିନିଷ୍ ମୋର୍ ବେସ୍ ବନଲା ପରେ ମୁଇଁ ଭିଡ଼ିଓ ବନାମି। ଇଛନ୍ ମୁଇଁ ପୁରା ଏକଲା ହେଇଯାଇଛେଁ। ଆରୁ ମେନ୍ କଥା ଇଟା ଯେ ଦେଖ, ୟୁଟ୍ୟୁବ୍ରୁ ଆମକେ ବହୁତ ଖୁସି ମିଲସି। ୟୁଟ୍ୟୁବ୍ ହେଇଗଲା, ରିଲ୍ସ ହେଇଗଲା କି ଯେନ୍ ବି ଭିଡ଼ିଓ ପୋଷ୍ଟ କରସୁଁ, ଲୋକ୍ ଦେଖସନ୍, ଲାଇକ୍ କରସନ୍। ବଟ୍ ଦୋସ୍ତମାନେ, ସେନୁ ଆମକେ ଇଛନ୍ କିଛି ଫଣ୍ଡ ନି ଆସେ, ଯେନ୍ଥିର୍ ଲାଗି ଆମେ ଚଲି ନି ପାରୁ। ଆର୍ ଆମର୍ ଜିନିଷ୍ ଏନ୍ତା ଅଛେ, ଆମେ ମାନେ ଏନ୍ତା ଘରୁ ବିଲଙ୍ଗ କରସୁଁ, ଯେନ କି କାମ୍ କୁମି ନେଇ କଲେ ଇ ସବୁ ଜିନିଷ୍ କରି ନି ପାରୁଁ। ଏବେ ତ ମୁଇଁ ଫାର୍ଷ୍ଟ ପ୍ରାୟୋରିଟି ମୋର୍ ଜବ୍କେ ଦେସି, ଆଉ ଜବ୍ରୁ ଫ୍ରି ହେଲେ ମୁଇଁ ଭିଡ଼ିଓ ବନାବାର ବହୁତ ଚେଷ୍ଟା କରସି। ଆର୍ ମୁଇଁ ନାଇଟ୍ ଟାଇମ୍ରେ ଫ୍ରି ରହେସି ଡେଲି। ହେନ୍ତା ତ କି 24 ଘଣ୍ଟା କାମ୍ ନାଇଁ କରେ, ମୁଇଁ ଜାନୁଛେଁ, ସବ୍ କାମ୍ କରସନ୍, ସବ୍ ଭିଡ଼ିଓ ବି ବନାସନ୍, ଅଧା ଲୋକ୍ ଜବ୍ କରି କରି ପାଠ୍ ବି ପଢ଼ସନ୍, ମୁଇଁ ସବୁ ଜିନିଷ୍ ବୁଝି ପାରୁଛେଁ। ବଟ୍ ରାତିର୍ ଟାଇମ୍ରେ ମୁଇଁ ଭିଡ଼ିଓ ବନାତି, ବଟ୍ କ୍ଲାରିଟି ଠିକ୍ ନାଇଁ ଥାଏ, ଆଉ ସବୁ ଜିନିଷ୍ ଓପେନ୍ ବି ନାଇଁ ଥାଏ। ଦିନ୍ ବେଲି ଯେତେ ଜିନିଷ୍ ଦେଖେଇ ପାରମି, ରାତି ଦେଖେଇ ନି ହୁଏ। ତ ସେ ସବୁ ଜିନିଷ୍ ଛାଡ଼, ଆର୍ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ବୋଲେ ଦୋସ୍ତମାନେ, ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବ। ଆଉ ଜୟ ଶ୍ରୀ ରାମ, ଜୟ ମା ସମଲେଇ, ଭାରତ ମାତା କି ଜୟ, ଲଭ୍ you all.